ନମସ୍କାର, welcome to my YouTube channel। ଆର୍ ଆପଣମାନେ ଦେଖୁଛନ୍ ଶ୍ରେୟାଂଶ ମେହେର 143 ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜି ଗୁଟେ ଆପଣମାନଙ୍କର ଲାଗି ଭିଡ଼ିଓଟା ସେୟାର କରବି। ଆଉ ବାବୁକେ ଥଣ୍ଡା ଖାସି ଜର୍ ହେଇଯାଇଛେ, ବେଶୀ ଥଣ୍ଡା ଖାସି ଯେ ଖାସି କରି କରି ପୁରା ବାନ୍ତି କରି ପକଉଛେ, ପୁରା ଅଲା ସଲା ହେଇଯାଉଛେ। ତ ସେଥିର୍ଲାଗି ମୁଇଁ ଏଇଟା ତୁଳସୀ ପତର୍ ଆର୍ ମହୁର ଗୋଟେ ଭିଡ଼ିଓଟା ଆପଣଙ୍କ ସାଙ୍ଗେ ସେୟାର କରବି। ଆଉ ସେଟା ହଉଛି ତୁଳସୀ ପତର୍ ମହୁର ରସ୍ ହଉଛି ଛୁଆମାନଙ୍କର ଲାଗି ବେଷ୍ଟ ମେଡ଼ିସିନ୍। ଆଉ ସେଟା ବାବୁକେ ଆଜି ତୁଳସୀ ପତର୍ ମହୁ ଏଇଟା ଛେଞ୍ଚିକିନା, ମହୁ ମିଶେଇକିନା ସେଟା ବାବୁକେ ଏଇଟା ପିଆବି। ଆଉ କେନ୍ତା କିନା କାଣା କରୁଛେ ଆପଣମାନେ ଦେଖୁନ୍ ଆଗକେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କରିବା। ତ ଦେଖୁନ୍, ଏଇଟା ତୁଳସୀ ପତର୍କେ ଏଇଟା ଭଲ୍ ଭାବରେ ଧୁଇଦେଲି। ଆରୁ ଏଇଟାକେ ଧୁଇକିନା ତାକେ ଏଇଟା ଛେଞ୍ଚି ଦେବି। ପୁରା ଭଲ୍ କିନା ପୁରା ଛେଞ୍ଚିବି। ତାପରେ ଦେଖୁନ୍, ଏଇଟା ପୁରା ପାଣି ବାହାରବା ଏବେ। ଆଉ ତାକେ ଗୁଟେ ଏଇଟା ଚା ଛନ୍ନାନେ ତାକେ ଛାନିଦେବି, କାଏଁ କି ଛୋଟ୍ ଛୁଆ କିନେ ଯଦି ହେନ୍ତା ଛାନବ ବେଲେ ସେନେ ସେ ଛୋଟ୍ ଛୋଟ୍ ତାର୍ ପତ୍ର ଯାକ ରହିଯିବା, ତ ଛୁଆ ଗିଲବାର୍ ଲାଗି ଅସୁବିଧା ହେବା, ଗିଲି ନି ପାରେ। ତ ସେଥିର୍ଲାଗି ତାକେ ଚା ଛନ୍ନାରେ ଏଇଟା ତାକେ ଛାନିଦେବି। ତାପରେ ଏଇଟା ଦେଖ, ପୁରା ବୋଇଲେ ଛୁଆ ଯେନ୍ତା ଖାଇପାରବା, ଗୁଟେ ଚାମୁଚ ପୁରା କାଫି ହେଇଯିବା ଏଇଟା। ଦେଖୁନ୍, ଏଇଟା ଏତ୍କି ରସ୍ ବାହାରିଛେ ଏଇଟା। ତ ତାକେ କାଣା କରବେ କି ଗ୍ୟାସ୍ରେ ଟିକେ ଉଷୁମ କରିଦେବେ। ତାପରେ ଥଣ୍ଡା ହେଲା ପରେ ତାକେ ମହୁ ରସ୍ ମିଶେଇ ଦେବେ। କାଏଁ କି ଯେତ୍କି ଛୁଆ ଟିକେ ରାଗ୍ ରାଗ୍ ଲାଗ୍ବା ନା ତୁଳସୀ ପତର୍, ତ ସେ ହିସାବରେ ମହୁ ଟିକେ ଅଧିକା ଦେବେ। ଆଉ ତାକୁ ପୁରା ଭଲ୍ କିନା ମିକ୍ସ କରିଦେବେ। ଆଉ ଏଇଟା ଦେଖୁନ୍, ବାବୁକେ ଖୁଅଉଛେ, ଖାଇ ଦଉଛେ ପୁରା ଆରାମସେ। ତ ସେମିତି କରିକିନା ବାବୁକେ ମୁଇଁ ଏଇଟା ଥଣ୍ଡା ଟିକେ ଛଡ଼େଇଛେ ବହୁତ କଷ୍ଟରେ।